ଯାଇକରି ବି 20 ସେକେଣ୍ଡ ପଲେଇ ଆଇବି ସେ ହାଇଦ୍ରାବାଦ। ହାଇ ଗାଇସ୍, ବୋଇଲେ ମୁଇଁ ଆଇଛେ ହାଇଦ୍ରାବାଦରୁ। ଆଉ ମୋର୍ ଭାବି ମତେ ଆଜି ପଖାଲ ଖାଇ ଡାକିଛନ୍। ଏଣ୍ଡ ପଖାଲଟା ବହୁତ ବଢ଼ିଆ ହେଇଛେ। ମୋର୍ ଭାବି ଜାନିଛନ୍ କି ମୋର୍ ପଖାଲ ଫେଭରେଟ୍ ଆଏ। ମୋର୍ ଭାବି ବହୁତ ସାରା ଭେରାଇଟି ବନେଇଛନ୍ ପଖାଲର। ପଖାଲ ସାଙ୍ଗେ ଏତାର ତ ମୁଇଁ ନାଁ ନାଇଁ ଜାନି, ବଟ୍ ଜାଣା ବି ବହୁତ ବଢ଼ିଆ ଲାଗୁଛେ। ଆଉ ଏଟା କରଲା, ଏଟା ଟମାଟର, ନା ଆଉ ଗୋଟେ ଶାଗଟେ ଅଛେ, ଲେକିନ୍ ବେଶୀ ସବଜି ନାଇଁ ଖାଏ, ହେଲେ ବି ବଢ଼ିଆ ଲାଗୁଛେ। ଲିଆ ବଡ଼ି ନୁହେଁ ଆସେ ବୋଲ। ଲିଆ ବଡ଼ି ନୁହେଁ ଆସେ। ଲିଆ ବଡ଼ି ନୁହେଁ ଆସେ। ଏଟା ଖାଇକି ନା ପୁକରେ ପୁକରେ ଶୁଇ ପଡ଼ମି। ଗୁଜରାତି ଲୋକ କେତେ ବଢ଼ିଆ ଓଡ଼ିଆ କହୁଛନ୍ ଦେଖ ଆମର। ମୁଇଁ ଗୁଜରାତି ହେ, ଲେକିନ୍ ମତେ ଓଡ଼ିଆ ଫୁଡ୍ ବହୁତ ପସନ୍ଦ। ଯାକେ ବି ଖାଇବାର ଅଛେ, ପ୍ଲିଜ SIT colony ପଲେଇ ଆସବେ ପଖାଲ ଖାଇବାର ଲାଗି। Thank you. ଭାବି ପାଖେ ପଳେଇ ଆଇବ। ହଁ। ଭାବି ପାଖେ ସମସ୍ତେ ସକାଳ ପାଇଲା ପଳେଇ ଆଇବେ। इंट्रोडक्शन खत्म। ହେଇଗଲା? ହଉଛି। ହଁ, ଅସୁବିଧା କାଣା? ଲିପ୍ସି ନାନୀ ଇଣ୍ଟ୍ରୋଡକ୍ସନ୍ ଖତମ ହେଇଗଲା। ମୁଇଁ ଏବେ ଖାଇବାରେ ଟିକେ ଫୋକସ୍ କରୁଛି, ମୁଁ କହି ନା ପାରବା ତ। ଏବେ ଖାଇବାର ଲାଗି ଏତେ ତାମାନେ ଟେଷ୍ଟି ହେଇଛି ଯେ ଆଉ ନାଇଁ ଇଏ କରିପାରବା। କାଁ ବୋଲି କହେମି ବୋଲି କହୁଛନ୍ ନା। ମୁଇଁ ବି ବନାସି, ଲେକିନ୍ ମୋର୍ ଟମାଟରଟା ଖଟା। ତୁମର କିଛି ଇଣ୍ଟ୍ରୋ ଅଛି? ନୋ। ଦେଇଛେଁ। ମିର୍ଚା ନା ଦେଇନୁ। ଆଣ୍ଟି, ଟିକେ ମିର୍ଚା ଗୋଟେ ଦେ ତ। ମାଗୁଛ? ଆଣ୍ଟି ପ୍ୟାରା। ଆଣ୍ଟି ପ୍ୟାରା। ଆଣ୍ଟି ବି ପ୍ୟାରା। ପ୍ୟାରା। ଚାପଲା ବେଲେ ମୁହଁରେ ଆଇସି ନାଇଁ। ଏଟା କାଣା ହେ? ଭଲ ଲାଗୁଛି ନା? ଭଲ ଲାଗୁଛି, କାଣା? ଏଟା କଞ୍ଚା କଦଳୀ। କାଣା? ଆଲୁ ଆଉ କଞ୍ଚା କଦଳୀକେ ଚଟଣି କରି ଭଜା ହେଇଛି, ପିଆଜ ଦେଇକି। ଜଣା ବି ନାଇଁ ପଡ଼େ। ସତେ ଖାଇବା କଥା ନି, ଜଣା ନାଇଁ ପଡ଼ବା ବୋଲି।